ଆଜି ଆମେ ମୁଢ଼ି ମିକ୍ସଚର୍ ଟିକେ କରୁଛୁଁ, ହାତର ଦେଶୀ ବାଲା ଟିକେ। ଆଉ ଆପଣମାନେ ଦେଖୁନ୍ କେନ୍ତା ହିସାବରେ ବନା ହଉଛି ଯେ। ଆପଣ ବି ଘରେ ବନେଇଥିବେ, ବାକି ଆମେ ଟିକେ ଅଲଗା ଷ୍ଟାଇଲ୍ରେ ବନାମା ବୋଲି ଭାବୁଛୁଁ। ଏବେ ମୁଇଁ ମୂଲା କାଟୁଛେଁ। ମୂଲା କାଟି ସାରିଲା ପରେ ତାର ପଛେ ମୁଇଁ ଏବେ ଟମାଟର। ଆପଣ ଦେଖିଥାଉନ୍। ଏବେ ଆମେ ପିଆଜ କାଟମା। ପିଆଜ କାଟମା, ଦେଖୁନ୍ ଆପଣ, ପୁସ୍ ମାରିଦେ। ତାର୍ ବାଦ୍ ମିର୍ଚା। ଆପଣ କାଣା କାଣା ମିକ୍ସ କରବା ଯେ ଆପଣ ଦେଖୁନ୍। ବୁସ୍ କରିଦେଇଥାନ୍। ଏବେ ତେଲ୍ ଡାଲା ହଉଛେ। ତାର୍ ପଛେ ଏଦେ ନୁନ୍, ମିର୍ଚା। ଏ ଯେନ୍ ଟମାଟୋ ଆଗରୁ କାଟିକି ରଖା ହେଇଥିଲା ସେଟା। ତାର୍ ପଛେ ଏବେ ମୂଲା ଦେଖୁନ୍। ତାପରେ ପିଆଜ କଟିଂ ବାଲା। ତାରପରେ ଯେନ୍ ମିର୍ଚା ଲଗା, ମିର୍ଚା, ତିନ୍ ଚାରିଟା ମିର୍ଚା ଡାଲା ହେଇଛେ। ଏବେ ଲାଷ୍ଟ ନେ ଟିକେ ଏବେ ଲେମ୍ବୁ ଟିକେ ଦେବା। ଦେଖୁନ୍ ଆପଣ ଲେମ୍ବୁ। ତାର୍ ବାଦେ ଏବେ କାଟବାଟା ଷ୍ଟାର୍ଟ କର୍ମା। ଯେନ୍ ମାନେ ବି ଏନ୍ତା ଘରେ ବନେଇକରି ଖୁସି, ସେମାନେ ଟିକେ ଲାଇକ୍, ସେୟାର, କମେଣ୍ଟ କର। ଆର୍ ଆପଣ କମେଣ୍ଟ କିଛି କିଛି କହନ୍, ଭଲ୍ ଲାଗଲା ବେଲେ। ଫାଇନାଲି ଆମର ମୁଢ଼ି ମିକ୍ସଚର୍ ବନିଗଲା। ଏବେ ସିଙ୍ଗଡ଼ା ସାଙ୍ଗେ ମୁଢ଼ି ମିକ୍ସଚର୍ ଖାମା। ଆଉ ଚଟନି। ଏବେ ଆମର ସିଙ୍ଗଡ଼ା ସାଙ୍ଗେ ଚଟନି ଆଉ ମୁଢ଼ି ମିକ୍ସଚର୍ ବି ରେଡ଼ି ହେଇଗଲା ନା। ଏବେ ଆମର ଏବେ ଆମର ଖାଇବାଟା ଷ୍ଟାର୍ଟ କରୁଛନ୍। ଆଉ ଖାଇବାର୍ ଥି ଏତ୍କି ବିଜି ଯେ କେନ୍ କାହାକେ ନାଇଁ ଦେଖବାର୍ ନା, ନିଜର ନିଜର ହିସାବ୍ ନେ ଖାଇ ଦଉଛନ୍। ଶ୍ରାବଣୀ ତ ଯାତା ଭୋକ୍ ହେଇଯିବା ଲାଗୁଛେ। ଆର୍ ବାବୁ ତ ଦେଖୁଛ, ପୁରା ମୁଢ଼ି କାଜି କରି ଖାଉଛେ। କେନ୍ତା ଲାଗୁଛେ ଶ୍ରାବଣୀ? ବଢ଼ିଆ ଲାଗୁଛେ। ଯଦି ଆପଣମାନଙ୍କୁ ଭଲ୍ ଲାଗ୍ବା, ଲାଇକ୍, ସେୟାର, କମେଣ୍ଟ ଗୋଟେ କରିବେ। ଆର୍ ଲାଷ୍ଟ ନେ ସବସ୍କ୍ରାଇବ୍ କରିଦେବେ।